ତାପରେ ମତେ ବାଉରି ବୋଲବେ ତ ଦୁନିଆ ମତେ କାଁ ବୋଲବା, ଜଖେଇ କି ପାଗଲି। ସାହାରା ହୋଇବୁ ତୁ। ଦଉଛେଁ ବୋଇଲେ କିନି ମତେ 10 ଟଙ୍କା ଘିନି ନେବା ବୋଇଲେ ମୁଇଁ ବାହାରି ଗଲୁନ ହସ୍ପିଟାଲ। ଆଉ ଫେର୍ ଟିକେ ଟିକେ ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ମା ସମଲେଇଙ୍କର ଦୟାରୁ ସମସ୍ତେ ଭଲ୍ ଥିବେ ବୋଲି ମୋର ଆଶା ଆର୍ ବିଶ୍ୱାସ, ଆଉ ମୁଇଁ ବି ଭଲ୍ ହେଇକରି ଅଛେଁ। ଆଉ ଇଟା ଦେଖ, ସକାଲର 10:30 ବାଜିଗଲାନ। ଇହାଦେ ବ୍ଲଗ୍ ବନାବାର ମୁଇଁ 10, 10:30 ତ ନାଇଁ ହେବାର୍ ତାଲି, କେତେ ଗୁଟେ କା, ହଁ, 10:05 ହେଇଗଲାନ। ଆଉ ଇହାଦେ ଏକା ମୁଇଁ ବ୍ଲଗ୍ ବନାବା ଷ୍ଟାର୍ଟ କରିଛେଁ। ମୁଇଁ ସକାଲୁ ଉଠିକରି ଗୁଧା ବୁଡ଼ା ସବୁ ସାରି କରି, ବାସି ବୁସା ଖାଇ ଖୁଆ କରି ଖାଲି ବାସି ବି ଖାଇ ସାରିଲୁନ। ଆଉ ଇଆଡ଼େ ଚୁଲ୍ ଲଗାବାର୍ ଲାଗି ପାଏନ୍ ବି ବସେଇ ନେଇଛେଁ। ଆଉ ସକାଲେ ହେନ୍ତା କିଛି ଭିଡିଓ ନାଇଁ ବନେଇନ, ଆଉ ଡାଇରେକ୍ଟ ଇହାଦେ ଏକା ଗାଧି କରି ଆସ୍ନି ଆଉ ଭିଡିଓ ବ୍ଲଗ୍ ବନଉଛେଁ। ଆଉ ତାପରେ କାଣା କାଣା କର୍ମି, କାଣା ନାଇଁ ଯେ, ଆପଣମାନେ ଆଗ୍କେ କଣ୍ଟିନ୍ୟୁ ଦେଖୁନ୍, ଜାନିପାରବେ। ଆଉ କାଣା କହେମି କା, ଆଉ ବୋଲୁଛେଁ, କାଣା କହେମି ଯେ ସୋର୍ କରି ନାଇଁ ପାରବାର୍, କାଣା କହେମି, କାଣା କହେମି ବୋଲି କନଫ୍ୟୁଜ୍ ହେଇଯାଏସି। ଖୁସିକେ ପଠାମି ଅଙ୍ଗନବାଡ଼ି, ଆଉ ସେ ଯାଇଛେ ତାର୍ ସାନମା ଘରକେ, ତ ମୁଇଁ ଯାଏସି ତାହାକେ ଡାକି, ଆସ୍ଲେ ତାହାକେ ଅଙ୍ଗନବାଡ଼ି ପଠାମି। ତ ଚାଲୁନ୍ ଫେର୍ ମୋର୍ ସାଙ୍ଗେ ଯିମା ଖୁସିକେ ଡାକି ଅଙ୍ଗନବାଡ଼ି ଯିବାର୍ ଲାଗି। ବଢ଼ିଆ ଟିକେ କଧରୁଛେ ଇଟା, ଦିନାଦୁ ନାଇଁ କଧରେ, ଆଉ ଦିନାଦୁ ଫେର୍ କଧରି ବସି, ହେନ୍ତା କରସି ନ। ଏ, ପଢ଼ି ନାଇଁ ଯାଉ ଖୁସି? ଛୁଟି ହେ? କେନ୍ଥିଟା? ଏ, ଛୁଟି ହେ ବୋଇଲେ। ଏ, ବୁଆ। ଏ କାଚି କୁଡ଼ା ଖେଲୁଛନ୍। ହେଁ? କେନ୍ ଛୁଟି ରେ ବାବୁ? ଛୁଟି। ଏ କେତେ ମିର୍ଚା ଫଲିଛେ। ଭିଡିଓ ଟିକେ କରିନେସି। ଆର୍ ନାଇଁ ଘିନୁଥିବ ଯେ। ହଁ, ହଁ। ଖୁସିକେ ଡାକି ଯାଇଥିଲି ଅଙ୍ଗନବାଡ଼ି ଯିବାର୍ ଲାଗି ବୋଲିକରି, ଆଉ ଆଜିର୍ ପରେ ଅଙ୍ଗନବାଡ଼ି ଛୁଟି ଏ, ତାକର୍ ଦିଦି କହୁଥିଲେ ବେଲେ, ଆଉ କାଣା ଯିବା ଛୁଟି ଏ ବେଲେ। ଆଉ ମିର୍ଚା ଗଛଟେ ଆପଣମାନଙ୍କୁ ଦେଖାଲି, କେତେ ସାରା ମିର୍ଚା ଫଲିଛେ। ଛୋଟ ଗୁଟେ ଗଛ ଥିଲା, କେତେ ବଢ଼ିଗଲାନ, କେତେ ସାରା ମିର୍ଚା ଫଲିଛେ। ଇଟା ଖୁସିର ସାନମା ଘରର୍ ବାରିଆଡ଼୍ ଦେଖ, କେତେ ସୁନ୍ଦର ଅଛେ ନେ। ଆଉ ଆମର୍ ଏନ୍ତା ଜାଗା ନାଇଁ ନ, ସତ୍ କହେବାର୍ ଗଲେ ଆମର୍ ତ କେତେ କମ୍ ଜାଗା। ଆଉ ଇଆଡ଼କେ ଭଲ୍ ଲାଗ୍ସି ଆସ୍ଲେ। କେତେ ଉଖେଲି ହେଇଗଲାନ ଯେ ପାଗଲ୍ ହେଇଗଲିନ। ତୁତ୍ କେନ ଏନ୍ତା ମାସେ ତୁତ୍ ନାଇଁ ଫଲେ। ପଲେଇ ଆସିଲିନ, ଆଉ ଖୁସି ତାର୍ ସାନମା ଘରନ ଅଛେ, ଆଉ କାଣା କି ବଏଲେ ତାକର୍ ଅଙ୍ଗନବାଡ଼ି ଛୁଟି ଏ ବେଲେ ସେଥିର୍ ଲାଗି ପଢ଼ି ନାଇଁ ଗଲା। ସାଲନ ଦେଲା କେଁ ଶାଗ୍? ହେଁ? କାହାର୍ ଶାଗ୍ ଏ ସେନେ ଇଟା? ଏଟା ଆମରଟେ। ହଁ, କେ ଦେଲା କେ ବୋଲୁଛେଁ? ତମକୁ ଦେଲା କେ ବୋଲୁଛେଁ। ଆଉ ବୁଢ଼ୀ ଯେନ୍ ଘିନେ ବୋଲିଥିଲା ଦେଲା? କେତେବେଲେ ଯେ ଦେବା ଯେ ବୁଆ, ପଛେ କାଟିକି ବୋଲିକରି କହେଲା ଆଉ। ଆଉ ଇଆଡ଼େ ବସେଇ ନେଇଛେଁ ପେନ୍। ଭଲ୍ ନାଇଁ ଲାଗ୍ବାର୍ ବେଲେ କିନି ଆମେ ସରକାରୀ ହସ୍ପିଟାଲ ଟିକେ ଯିମୁ ବେଲେ ନଉଛେଁ, ଏଲେ ରନ୍ଧା ବଢ଼ା କରମି। ପେନ୍ ଗରମ୍ ହେଇଯାଇଥିଲା ନ। ଆମେ ଯାଉଛୁଁ ବୁଢ଼ୀ ମାର୍ ସାଙ୍ଗେ ଡକ୍ଟରଖାନା, ବୁଢ଼ୀ ମାକେ ଟିକେ ଦେଖେଇ କରି ଆନମି, ତାର୍ ମୁଡ଼୍ କିନ୍ଦ୍ରଉଛେ ଯେ। ଆଉ ଏଲେ ଫେର୍ ରନ୍ଧା ବଢ଼ା କରମି। କାଁ କାଣା ବାହାର କରୁଛୁ ଯେ? କାଗଜ ପତର? ଚାଲ୍ ଚାଲ୍, ମୁଇଁ ଏଲେ ଫେର୍ ରାନ୍ଧମି। ସିଟିଆ ପଇସା ନେନ ଖାଇବୁ ବୋଲେ 10 ଟଙ୍କା। ଖାଲି ଗୁଟାଟା ଅଛି, ଆଲୁ ନେବୁ। ହଁ ଦେ, ମୁଇଁ ମୋବାଇଲ୍ ଥି ଇଟା ରିଚାର୍ଜ କରମି। ଦଉଛେଁ ବୋଇଲେ କିନି ମତେ 10 ଟଙ୍କା ଘିନି ନେବା ବୋଇଲେ ମୁଇଁ ନାଇଁ ଘିନି କେ ମୋବାଇଲ୍ ଥି ରିଚାର୍ଜ କରମି। ହଁ, ଚାଲ୍ ଯିବା। ରହ ତ ରେ, ଇଟା ଲେଖିଛି କେଁ ଦେଖ ତ। ଇଏ ଦେଖାମା। ଇଟା ତ ଯୁଡ଼େ ଥିବାର ଆବ। ହଁ, ଚାଲ୍, ଚାଲ୍। ଆମେ ବାହାରଲୁ ଇଟା ହସ୍ପିଟାଲ, ଆମର୍ ଇନୁ ଅଛେ ଗଭର୍ନମେଣ୍ଟ ହସ୍ପିଟାଲ ଆମର୍ ଗାଁ ନ ଏକା, ତ ଆମେ ଯାଉଛୁଁ, ଏଲେ ରାନ୍ଧମି। ବାହାରି ଗଲୁନ ହସ୍ପିଟାଲ, ଆଉ ଫେର୍ ଟିକେ ଟିକେ ବୁଲଉଛେ। ଜହଟେ। ହେଁ? ସେ ଘି କୁଆଁରୀ ନା ଦେହେଲୁ? ଚାଲ୍ ତ ଦେଖମା କାଁ ବୋଲବା। ହେଁ। ବନ୍ଦ ହେ କାଏଁ ଜି? ଗଣେଶ ପୂଜା ଲାଗି। ଦେଖ, ଧୀରେ ଧୀରେ ଆ। ଆଉ ଇଟା ଆମେ ଗଭର୍ନମେଣ୍ଟ ହସ୍ପିଟାଲ ପହଞ୍ଚି ଆସ୍ଲୁ। ଡକ୍ଟର ଅଛନ୍, ଡକ୍ଟର ଅଛନ୍, ଦେଖିକରି ପଲାମା। ଅଛନ୍ ଡକ୍ଟର ବୋଲୁଛେଁ। ଆଉ ବୁଢ଼ୀ ମା'କେ ଭଲ୍ ନାଇଁ ଲାଗ୍ବା ତ ସେଥିର୍ ଲାଗି ବୋଲିକରି। ଇଟା ଟିକେ ସୁବିଧା ହେଲା ଆମର୍ ଗାଁନ, ସରକାରୀ ହସ୍ପିଟାଲ ହେଲା ଯେ ବରଗଡ଼ ଯିବାର୍କେ ନାଇଁ ପଡ଼େ, ଆଘ ଇନୁ ଟ୍ରିଟମେଣ୍ଟ କର୍ମା। ଆମେ ଯିମୁ ଦେଖେଇ, ଆଉ ଇହାଦେ ଆମର୍ ପାଲି ପଡ଼ବା ବେଲେ ଆମେ ଯିମୁ ଦେଖେଇ ବୁଢ଼ୀ ମା'କୁ। ତାର୍ ମୁଡ଼୍ କିନି, ତାର୍ ମାନେ ଫିକୁଛେ, କିନ୍ଦ୍ରଉଛେ ବେଲେ ତାହାକେ ଭଲ୍ ନାଇଁ ଲାଗ୍ବା, ଆଉ ସେଥିର୍ ଲାଗି ବୋଲିକରି। ଆମେ ଦେଖେଇ ସାଇଲୁନ ଆଉ ଇହାଦେ ଯାଉଛୁଁ ଘରକେ। ଘରକେ ଗଲେ ଫେର୍ କିନି ରନ୍ଧା ବଢ଼ା କରବାର୍ ଅଛେ। ଆଉ କେତେ ଟାଇମ୍ ହେଇଗଲାନ? 11:30 ପାଖାପାଖି ହେଇଗଲାନ। ଲାଗି ଦେ ଦେ। ବର୍ଷୁଛେ, ମନ୍ କଲେ ଛାଡ଼ି ଯାଉଛେ। କଟା ବଛା ସରିଗଲା, ଆଉ କିଛି ତୁନ୍ ଶାଗ୍ ନାଇଁ ପାଇଲି ହେଲେ ମୁଇଁ ଆଲୁ ମାଖନ୍ ଚନା କରି ତରକାରୀ ବନାମି। ସିଆଡ଼େ ଭାତ୍ ହଉଛେ, ଭାତ୍ ହେଇସାରିଲେ ଭାତ୍‌କେ ଗାଲି ନେମି, ତୁନ୍ ଶାଗ୍ ରାନ୍ଧି ନେମି। ଆଉ ଆଜିର ଭିଡିଓଟା କେତେ ଲମ୍ବା ହେଇଗଲାନ ବାଗିର୍ ଲାଗୁଛେ, ବାକି ଫେର୍ ବି ଟିକେ ରହିଛେ, ଟିକେ ରହିଛେ କରି କରି ସବୁ ମୁଇଁ ଦେଖାମି। ଆଉ ଲେଟ୍ ନାଇଁ ହେଇତା, ବୁଢ଼ୀ ମା ସାଙ୍ଗେ ହସ୍ପିଟାଲ ଗଲି ବେଲେ ସେଥିର୍ ଲାଗି ବୋଲିକରି ଲେଟ୍ ହେଇଗଲା, ନାଇଁ ତ ମୁଇଁ ଏତ୍କି ବେଲ୍ ଯାକ ମୋର୍ ରନ୍ଧାଟା ସରି ଯାଇଥିସି ନ। ଆଉ ସେଲି ମୁଇଁ ମୋର୍ ହଜବେଣ୍ଡ ଘର୍ ଲାଗି ଗାଉଛେ, ଯେନ୍ଟା କି ଆମର୍ ଖୁସିର୍ ବାପା। ଆଉ ସେମାନେ ମତେ କହୁଛନ୍ତି ବାଉରି ହେଇଗଲୁନ, ତାପନେ ମତେ ବାଉରି ବୋଲବେ ତ ଦୁନିଆ ମତେ କାଁ ବୋଲବା, ଜଖେଇ କି ପାଗଲି। ଫେର୍ ବି କାଁ ହେଲା, ମୁଇଁ ତ ତମର୍ ଲାଗି ଗାଉଛେଁ ନାଇଁ। ବାଉରି କହିଲେ କହ କି ଜଖେଇ କହିଲେ କହ, ତ ଗାଏବାଟା ତ ସିଓର ଗାଏମି। ସାଥିରେ ମୋ ଜୀବନେ ସାହାରା ହୋଇବୁ ତୁ, ମୋ ଜୀବନେ ସାହାରା ହୋଇବୁ ତୁ। ତତେ କେତେ ଭଲ ପାଏ ମୁଁ, ମତେ ଭୁଲିବୁନି ସାଥୀ ତୁ। ତତେ କେତେ ଭଲ ପାଏ ମୁଁ, ମତେ ଭୁଲିବୁନି ସାଥୀ ତୁ। ତୁ ମୋ ଜୀବନ, ତୁ ମୋ ସପନ, ତୋ ସାଥେ ଜିଏଁ ମୁଁ। ତତେ କେତେ ଭଲ ପାଏ ମୁଁ, ମତେ ଭୁଲିବୁନି ସାଥୀ ତୁ। ସାଥିରେ ମୋ ଜୀବନେ ସାହାରା ହୋଇବୁ ତୁ, ମୋ ଜୀବନେ ସାହାରା ହୋଇବୁ ତୁ। ଲା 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 ରେ ଲେ ଲେ ଲା ଲା ଲା, ଲା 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 ଲା। ଇହାଦେ ସରିଗଲା ମୋର୍ ରନ୍ଧା ବଢ଼ା, ଘରର୍ କାମ୍ ସରିଗଲା, ଖାଲି ଖାନା ପିନା ଅଛେ। ଆଉ ଟାଇମ୍ ହେଇଗଲାନ 1:30 ବାଜିଲାନ, ଶୋ ଶୋ ଲାଗିଗଲାନ। ତ ଆମେ ଖାନା ପିନା କରସୁଁ, ଆପଣମାନେ ବି ଖାଇ ପିଇ ନଉନ୍। ଆଉ ମୁଇଁ ଟିକେ ଫୋନ୍ କରସି ଖୁସିର୍ ବାପା ଘରକୁ, କେତେବେଲେ ଖାଇ ଆଇବେ ଯେ। ତ ଆମେ ଖାନା ପିନା କରସୁଁ, ଆପଣମାନେ ବି ଖାନା ପିନା କରିନଉନ୍।